ଜୁହାର, ଜୟ ମା ସମଲେଇ। ଏବେ ଟିକେ ଆମେ ବାହାରି ଯାଇସୁଁ ମୀନା ବଜାର ଆଡ଼କେ। ଆଉ ପହଞ୍ଚି ଗଲୁ ବୋଲେ ତ ଏତେ ସାରା ଭିଡ଼ ଯେ ବୁଆ ନି କୁହରେ ବୁଆ, କେତେ ଭିଡ଼ ଅଛନ୍। ଏବେ ତ ଆମେ ପହଞ୍ଚି ଗଲୁ ଗେଟ୍ ସାମ୍ନାକେ। ଆଉ ଏଇ ଦୁକାନକେ ଆସବ ବୋଲେ ତ 10 ଟଙ୍କାରେ ସବୁ ଜିନିଷ ମିଲିଯିବା। ଆଉ ଯେନ୍ ମାନଙ୍କର ଟାଟୁ କରବାର ଲାଗି ଇଚ୍ଛା ଅଛେ ତ ମୀନା ବଜାର ଭିତରକେ ପଲେଇ ଆସବ ରେ ବୁଆ। ଛୁଆ ମାନଙ୍କର ଲାଗି ବି ରାମଦୋଲି ଗୁଟେ ଆସିଛେ ରେ ବୁଆ। ଆଉ ପାନି ଭିତରେ ତ ଛୁଆ ମାନେ ଏନ୍ତା ଖେଲା ଖେଲୁଛନ୍ ବୋଲେ ତ ଯେନ୍ତା କି ଜାହାଜ ଉପରେ ବସଲା ଭଳି ଲାଗୁଥିବା ରେ ବୁଆ। ଆଉ ଏଇ ନଟୁ ଦୋଲି ତ ଏନ୍ତା ବୁଲା ବୁଲାଉଛେ ଯେ କାଇଣ୍ଡା ବସବୁ ରେ ବୁଆ ଏଇଥିରେ। ଆଉ ବ୍ରେକ୍ ଡ୍ୟାନ୍ସରେ କେନ୍ ମାନକୁ ବସବାର ଲାଗି ଭଲ୍ ଲାଗ୍ସି ବୋଲେ ଟିକେ କମେଣ୍ଟରେ କହିବେ ରେ ବୁଆ। ଆଉ ଆଇସ୍କ୍ରିମ ଯୁଡେ ଆନି ପକାଲି ବୋଲେ ତ ମୋର୍ ଭାଇକେ ଗୁଟେ ଦେଇଦେଲି। ଆଉ ମୀନା ବଜାର ଆଇସ୍କ୍ରିମ ଏତେ ସ୍ୱାଦ ଲାଗୁଛେ ବୋଲି ତ ମୁଇଁ କେବେ ବି ନି ଜାନିଥାଇ ରେ ବୁଆ। ଆଉ ତଣ୍ଟି ଶୁଖି ଗଲା ବୋଲେ ତ ପାନି ଟିକେ ଢକ୍ ଢକ୍ କରି ପିଇ ଦେଇସି ରେ ବୁଆ। ଆଉ ଛୁଆ ମାନଙ୍କର ତ ରେଲଗାଡ଼ି ପୁରା ଛୁକ୍ ଛୁକ୍ କରି ଯାଉଛେ ରେ ବୁଆ। ଲବଙ୍ଗ ଲତା ମୋର ଗଜମୁକୁତାରେ, କହ ପଦେ ମିଠା କଥା। ହେ ଯେ ରେ ବୁଆ, ଏଇଟା ତ କାଇଁ ଦୁଲି ଯେ ତ ମାକଡ଼ା ଲେଖେ ପୁରା ଦିଶୁଛେ ରେ ବୁଆ। ଆଉ ଏଇ ଦୁକାନକେ ଆସବ ବୋଲେ ତ ସବୁ ଜିନିଷ 30 ଟଙ୍କାରେ ପାଇଯିବେ ରେ ବୁଆ। ଆଚ୍ଛା। ଆଉ ଭିଡିଓଟା ଯଦି ଭଲ୍ ଲାଗିଥାଏ ବୋଲେ ତ ଲାଇକ୍, କମେଣ୍ଟ, ସେୟାର ପ୍ଲିଜ। ସମସ୍ତଙ୍କୁ ଜୁହାର।